ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ। I Hope ସବେ ନିଜ ନିଜର ଘରେ ଥିବ, ସେଫ୍ ଥିବ। ତ ଫିର୍ ସେ 6 ବଜଲା ନ, ବେଲ୍ ବୁଡଲା, ଆମେ ଫିର୍ ସେ ବାହାରିଛୁ ମେଲା। ଆଉ ହେ ଦିନେ କମେଣ୍ଟ କରିଥିଲ ହେ ଭିଡିଓର ତଲେ ଯେ ରାନୀ ବା କାହିଁ ଗଲେ, ନି ଆସି କାଁ? ତ ହଁ, ତାହାମାନେ ନି ଯାଇ ଆଉ ଆଜ୍ ବି ନି ଯାଏ। ଆଉ ହେ ଦିନେ ଆମର ଝୁମୁରି ରେଡି ହେଇଥିଲା, ବାକି ନି ଯାଇ, ବାକି ଆଜ୍ ଯିବା। ତ ଚଲ, ଆଜ୍ ଯିମା ଫିର୍ ସେ ଜତ୍ରା। ଆଉ ଆଜ୍ ହେ ଦିନେ ତ ଜତ୍ରା ଦେଖି, ମାନେ ମେଲା କହ, ମହୋତ୍ସବ ଦେଖିକେ ଯାଇଥିଲୁ, ଆଜ୍ ଖାଇକେ ଯାଉଛୁ ସ୍ପେସିଆଲି। ମୁଇଁ ମୋମୋ ଖାଇବି, ଧରିତ୍ରୀ ଆଇସ୍କ୍ରିମ୍ ଖାଇବା, ଏନ୍ତା କିଛି। ତ ମୁଇଁ କେନ୍ତା ମାନେ ଜଲ୍ଦି ସେ କେନ୍ତା ରେଡି ହେସି କାହିଁ ଯିବାର୍ ଲାଗି, ତ ହେଟା ଦେଖାବି। ତ ଚଲ, बने रहिए ब्लॉग पे। ଫାର୍ଷ୍ଟ ମୁଇଁ ଲଗାସି ଏଲୋଭେରା ଜେଲ୍। ଆଉ ଆଜ୍ ଯଦି ମୋର୍ ଭଏସ୍‌ରେ ମାନେ ଚେଞ୍ଜେସ୍ ଆଏବା ନା, ତ ଟିକେ ଆଡଜଷ୍ଟ କରବ, କାଏଁ କି ମୋର୍ ଦେହ ଭଲ୍ ନିନ ଟିକେ। ଆଉ ଏଲୋଭେରା ଜେଲ୍ ପହଲା କାଏଁ ଲଗାସି କହେବି, ଦେଖ, କେମିକାଲ ବାଲା ଜିନିଷ୍ ଲଗେଇ ଲାଗ୍ସି ମେକଅପ୍ ହେଲା ବେଲେ, ତ ଫାର୍ଷ୍ଟ ଆୟୁର୍ବେଦିକ ଜିନିଷ୍ ଆଉ ଏଲୋଭେରା ଜେଲ୍ ତ ଆମର୍ ସ୍କିନ୍ ଲାଗି ଭଲ୍ ନା, ତ ଏଟା ଲଗେଇଦେଲେ କିନି କିଛି କେମିକାଲ ଜିନିଷ୍ ଭିତରକେ ଯାଇ ନି ପାରେ, ହେଥିର୍ ଲାଗି ମୁଇଁ ପହଲା ଏଲୋଭେରା ଜେଲ୍ ଲଗାସି। ନେକ୍ସଟ ମୋର୍ all time favourite, all time ମତଲବ ଯେବେନୁ ଲଗଉଛେଁ ଏଟା ୟୁଜ୍ କରୁଛେଁ କହ, ଫିଟମିର ଫାଉଣ୍ଡେସନ୍। ବହୁତ ମାନେ ଆମର୍ ଇଣ୍ଡିଆନ୍ ସ୍କିନ୍ ଟୋନ୍ ଲାଗି ତ ପରଫେକ୍ଟ ଅଛେ। ହଁ, ବାକି ଖାଲି ନିଜର୍ ସ୍କିନ୍ ଟୋନ୍ ହିସାବରେ ଚଏସ୍ କରି ଜାନବାର୍ କଥା କହ। ଆଉ ଏଟା ମୋରଟା, ମୁଇଁ ମାନେ ଦୁକାନକେ ଗଲି, ମୁଇଁ ତ ନି ଜାନିଥିଲି ମୋରଟା କେନ୍ଟା ଏଟା, ତ ହେନେ ପଚରାଲି, ଏଟା ମାନେ ବତାଲେ କହ। ତ ଏଖେନ୍ ମୁଇଁ ବହୁତ ବଢ଼ିଆ ସେ ବ୍ଲେଣ୍ଡ ହେଇଗଲା। ଆଉ ବହୁତ ଲୋକ୍ ପ୍ରାଇମର୍, ମଇଶ୍ଚରାଇଜର୍ ଲଗାସନ୍, ଲଗାବାର୍ କଥା, ବଟ୍ ମୋର୍ ନେ ନିନ ତ ମୁଇଁ ନି ଲଗାବାର୍। ସୋ ମୁଇଁ ଫାଉଣ୍ଡେସନ୍‌କେ ଭଲସେ ବ୍ଲେଣ୍ଡ କରି ସାରଲି। ଆଉ ଏଖେନ୍ ପାଉଡର, ଶସ୍ତା ସୁନ୍ଦର 10 ଟଙ୍କିଆ ପଣ୍ଡ୍ସ ପାଉଡର। ଆଉ ମତେ କିନି ସେ କମ୍ପାକ୍ଟ ବାଲା ପାଉଡର ଟିକେ ସୁଟ୍ ନି କରେ। ଆକ୍ଚୁଆଲି ମୋର୍ ସ୍କିନ୍‌ଟା କିନି ଏନ୍ତା ଟାଇପ୍‌ର ଆଏ ଯେ କିନି, ମାନେ ବହୁତ ଜିନିଷ୍ ଲଗାଲେ କିନି ସୁଟ୍ ନି ହୁଏ, ମାନେ ନର୍ମାଲ ଗୁଟେ ଦୁଇଟା ଜିନିଷ୍ ଝେଲି ପାରସି, ନାହେଲେ ବହୁତ ସାରା ପ୍ରୋବ୍ଲେମ୍ ହେସି। ଦେଖିଛ ତ ମୋର୍ ପ୍ରିଭିୟସ୍ ଭିଡିଓ ମାନକେ ମୋର୍ ପିମ୍ପଲ୍ ଏଟା ସେଟା। ସୋ ପାଉଡରକେ ବି ମୁଇଁ ଭଲସେ ସେଟ୍ କରିଦେଲି। ଆଉ ଆଜ୍ ମୁଇଁ ଲଗାବି I shadow. ଘିନିଛେଁ ବେଲେ କାଁଜେ ୱେଷ୍ଟ ହେବା କହ, ଟିକେ ଟିକେ ଲଗାବାର୍ କଥା। ଆଉ ମୁଇଁ ଏଥର I makeup ବି ଶିଖ୍ବି ଭାବୁଛେଁ। ତ ଇନୁ ପ୍ରାକ୍ଟିସ୍ ବି ହେବା, ବ୍ରଶ୍ ଚଲାବାର୍ ଶିଖ୍ବ ବେଲେ ତ ଯେ ମାନେ I makeup କରି ଜାନବ। ତ ଏନେ ହାଲକା ପର୍ପଲ୍ ସେଡ୍‌ର ମୁଇଁ ଟିକେ ଟିକେ ହାଲକା ନ ଲଗେଇଛେଁ, ବେଶୀ ଯତ୍ରା କରବାର୍ ନିନ। ସୋ ଏଟା ହେଇଗଲା ଡନ୍। ସୋ ନେକ୍ସଟ ଆମେ ଲଗାମା, ମାନେ ମୁଇଁ ଲଗାବି ଲିପଷ୍ଟିକ୍, ଯେନ୍ଟା କି ନି ଲଗାଲେ ଆଜକାଲି ଟୁକେଲ୍‌ର କହି ନି ପାରେ, ମୁଇଁ ମୋର୍ ମାନେ ମୁଇଁ ଲିପଷ୍ଟିକ୍ ଆଉ ବିନ୍ଦି ନି ଲଗାଲେ କାହିଁ ମୁଇଁ ଯାଇ ନି ପାରେ। ବିନ୍ଦିଟା ତ ମୋଷ୍ଟ ଇମ୍ପୋର୍ଟାଣ୍ଟ, ଲିପଷ୍ଟିକ୍‌ଟା ଭାଏଲ୍ ମାନେ ନି ଲଗାଲେ ଚଲବା। ତ ଇନ ମୁଇଁ ଲିପଷ୍ଟିକ୍ ଲଗଉଛେଁ। ଆଉ ହେଦି କାଏଁ ଦେଖୁଛେଁ କି ହେଦି ମୋର୍ ମିରର୍ ଅଛେ, ହେଥିର୍ ଲାଗି। ସୋ ଲିପଷ୍ଟିକ୍ ବି ଡନ୍ ହେଇଗଲା। ତ ଏଖେନ୍ ମୁଇଁ ମୋର୍ ଆଇବ୍ରୋକେ ବନାବି। ଆଉ ଏଥର ଯେନ୍ ଆଇବ୍ରୋ ବନେଇଛେଁ ନା, ବହୁତ ପାତଲା କରିଦେଇଛେଁ, ବଟ୍ ଚଲବା, କାଁ ହେଇଯାଉଛେ କହ। ତ ଆଇବ୍ରୋ ଆର୍ ବି ଡନ୍। ତ ଏଖେନ୍ ମୁଇଁ ମୋର୍ ମାନେ ଯେନ୍ଟା କି ନି ଲଗାଲେ ମୁଇଁ ଘରୁ ନି ବାହାରେ। ସିରିୟସଲି, ଏତ୍କି ମେକଅପ୍ ନି ହେଇଥିତି କିନି, ଆଉ ସୋଚ୍ ବିନ୍ଦି ଗୁଟେ ବି ଲଗେଇଥିଲେ ଚଲିଥିତା, ବଟ୍ ସୋ ଏଇଟା ହଉଛେ ମୋର୍ ଫାଇନାଲ ଲୁକ୍ ଆଜିର୍। ଆଉ ଆଗ୍ ଦିନ ବାଲ୍‌କେ ଷ୍ଟ୍ରେଟ୍ କରିଛେଁ, ଆଉ ଜିନ୍ସ ଟପ୍ ନର୍ମାଲ ପିନ୍ଧିଛେଁ, ହେନ୍ତା ହିଁ ରାଏତ୍ ଟାଇମ୍ ଥି କିଏ ବେଶୀ ଦେଖବା। ଆଉ ଏଟାକେ ଦେଖ, ଆଉ ଏ ମୁଡ୍ ପୁରୀ ଅଛେ। ହେଦିନେ ବି ଏନ୍ତା ଅଧା ରେଡି ହେଇଥା, ଉପରେ ଯାଇ ନି ପାରେ। ବାକି ଆଜ୍ ଯିବା ଲେଖେ ତ ଲାଗୁଛେ କେନ୍ତା ହଉଛେ ଯେ। ସୋ ମୁଇଁ କେନ୍ତା ଦିଖୁଛେ କମେଣ୍ଟ କରବ। ଆଉ କିଛି ନି, ଯୋଉ ଆଜ୍ ତ ଖାଲି ଖାନା ପିନାର ହିଁ ଦେଖାବି, କାଣା ବସିଛେ କାଣା ନି ତ ସବୁ ହେ ବାଲା ବ୍ଲଗ୍‌ରେ ଦେଖେଇଥିଲି। ତ ଆଜ୍ ଆମେ କାଣା ଖାଇମୁଟା ଦେଖାବି। ମୁଇଁ କେନ୍ତା ଦିଖୁଛେ ଯେ କମେଣ୍ଟ କରବ। ଜଲ୍ଦି ଜଲ୍ଦି ରେଡି ହେଇଛେ। ଆଉ ଏତ୍କି ନ ରେଡି ହେସି, ଆଉ ଏତ୍କା ମୋର୍ ନା ମେକଅପ୍ ସାମାନ ବି ନିନ, ଏତ୍କି ନ ଅଛେ, ଇଥିନେ ଯାଣା କରସି। ସୋ ଚଲ, ଏଖେନ୍ ଡାଇରେକ୍ଟ ମେଲା ଜାଗା ଥି ଭେଟ ପଡ଼ବି। ସୋ, ଆମେ ଆସିଗଲୁ, ବାକି ୱିଦାଉଟ୍ ହେଲମେଟ୍, ଯେନ୍ତା କହିଥିଲି ପହଲା ଡେ ଦିନେ ବି ୱିଦାଉଟ୍ ହେଲମେଟ୍ ଏଣ୍ଟ୍ରି ନିନ, ତ ସେମ୍ ସିଚୁଏସନ୍। ଏଖେନ୍ ଟିକେ ଚାଲିକିରା ଯାଉଛୁ ସେ ଜାଗାକେ। ବାବୁ ପରଦି ଅଛନ୍, ଆଉ ମୋର୍ ଝିଅ ଆଉ ଆଗଦି ଗଲେନ। ସୋ ଇନର୍ ଭ୍ୟୁ ଏନ୍ତା ଅଛେ, ସବୁଦି ଉକିଆ ହେ, ଦିନ ବାକି ଦିଖୁଛେ, ଚିନ୍ତା ନିନ। ଆଉ ୱାଟରଫଲ୍ ମାନେ ଗୁଟେ ଗୁଟେ ଜାଗା ଥି ଲାଗିଛେ, ବଢ଼ିଆ ଦିଖୁଛେ। ଆଉ ପୁରା ଏଇ ଜାଗାଟା ନିଟ୍ ଆଣ୍ଡ କ୍ଲିନ୍, ସେଟା ଗୁଟେ ଅଲଗା ପ୍ରକାର ଖୁସି ଲାଗୁଛେ। ଆଉ ଯେତ୍କି ଦୂର୍ ଅଛେ ଯେ ତ ଏଖେନ୍ ମାନେ ଚାଲିକିରା ଯିବାଟା ବହୁତ ମୁସ୍କିଲ ଲାଗୁଛେ, ବାକି କିଛି ନି, ଇଟା ବି ଗୁଟେ ପ୍ରକାର ଏକ୍ସରସାଇଜ ହେଇଯିବା। ହେନେ ଯାଏତା ଜଙ୍କ ଫୁଡ୍ ଖାଇମୁ ବେଲେ, ଇନେ ଚାଲମୁ ବେଲେ ଏକ୍ସରସାଇଜ ହେଇଯିବା। ତ ମୁଇଁ ବ୍ୟାକ୍ କ୍ୟାମେରାନୁ ଗୁଟେ ଜିନିଷ ଦେଖଉଛେ। ସୋ ଆଏଜ୍ର ଭିଡ଼୍ ମାନେ କସମ୍ ସେ ଏତେ ଥିଲା, ଖାଇବାର୍ ଲାଗି, ଟିକେଟ୍ କରବାର୍ ଲାଗି ମାନେ ବହୁତ ଘଣ୍ଟା ଘଣ୍ଟା ଲାଗି ଯାଉଥିଲା ନି କହ। ଫର୍ଷ୍ଟ ଡେ ଦିନେ ଆସିଥିଲୁ, ବହୁତ ଶାନ୍ତି ଥିଲା, ବାକି ଆଏଜ୍ ବହୁତ ଭିଡ଼୍। ମାନେ ପହଲା ଆସିକରି ଛାଡ଼ବା, ନିଜର ନ ଭିଡିଓ ବନାଉଥିଲା, କାଁ କହେବେ? ଏ ରାନୀ ବା। ରାଜା, ମୋ ବେଟି ଆଗୋ। ଏ ବୁଆ। ପଡ଼ି ଯାଉଛ ସିଢ଼ି ଚଢ଼ିକି, ମାନେ କାଣା ଛୁଆକେ ନେଉଛନ୍ ଯେ? ରାଜି। ରାନୀ କାନ୍ଦିବ। ମୁଁ ତ କହୁଛି ଇଆଡ଼େ ବେଶୀ ହେଇଯାଉଛି। ସେ ଯେ ବାବୁ କେମିତି। ସେ ବାବୁ ମାରେ, ଲାଇନ ଦେଖ ରେ, ଏଇଟା ଲାଇନ ପରେ। ଦେଖ ଆଜ୍ଞା, ଲାଇନ ଦେଖ ଟିକେ। NTPC ଭିତରର ଫିଲ୍ ହେ। ଆଉ ଆମେ ତ ଗାଡ଼ି ବାହାରେ ରଖିଛୁ ନା, ତ ଏଖେନ୍ ଯାଉଛୁଁ ପଛ୍ ଆଡ଼େ, ରାନୀ ବା ଆଉ ଝିଅ କରି ଆସୁଛନ୍। ଆଉ ଆଜର୍ ଭିଡ଼, ଭଗବାନ, ଭିଡ଼ରେ ତ ମୁଇଁ ଭଲସେ ବ୍ଲଗିଂ ବି କରି ନି ପାରଲି। ଆଉ ଏଇଟା ଛୁଆ ଗୁରା ଖେଲସନ୍ କା, ଛୋଟ ଛୋଟଟା ଅଛେ। ତ ଆଜର୍ ଭିଡ଼ ବହୁତ ଥିଲା। ଆଉ ଆଜ୍ ଲାଷ୍ଟ ଏ ଲେଖେ ଲାଗୁଛେ, 19 ତାରିଖ। ତ ଆଜ୍ ଲାଷ୍ଟ ଥିଲା ବୋଲିକରା ନା ବହୁତ ଲୋକ୍ ଆସିଥିଲେ। ଏଖେନ୍ 9:30 ହଉଛେ ଆଉ ଆମେ ଯାଉଛୁଁ ଘର୍। ଆଉ ଯୋଉ ମୁଇଁ ଘରେ ଯାଇକିରା ବାକି କଥାଟା ତମର ମାନଙ୍କର ସାଙ୍ଗେ ରାଖବି। ଆଉ କିଛି ନି, बने रहिए ब्लॉग पे। ଆଉ ଟିକେ ଘର୍ ପହଞ୍ଚି ଯିମୁ, ସେନୁ ମୁଇଁ ବ୍ଲଗ୍‌କେ ଏଣ୍ଡ କରବି ନ। ସୋ ଆମେ ବାହାରିକିରା ପଲେଇ ଆସିଥିଲୁ ନ, ବାକି ବାବୁ ଆଉ ନି ଆସିଥିଲେ। ବେଲେ ଏଇଟା ବାବୁ ଆଉକେ ପୁରା ଯାଇକିରା ବାହାରେ ଗଛ ତଲ୍ ଗୁଟେ ଥି ୱେଟ୍ କରୁଛୁ। ରାଜି, ଏ ବେଟା, ଭିତରେ କାଣା ଅଛନ୍ ବେଟା? ମାଛ, ମା କହିସି, ସବୁଟା ତାର ମା। ତ ଦେଖ ମାଛ ମାନେ କେନ୍ତା ଅଛନ୍ ଯେ, କେଡ଼େ କେଡ଼େ ମାଛ। ଏବା ଦେଖ ନି, ଏଟା ମାଛ ପରା। ଏ ବେଟା, ଦେଖ ଏଟା ମାଛ ବେଟା। ମାଗୁର, ମାଗୁର। କଲା ମାଗୁର। ତ ଏଖେନ୍ ଟାଇମ୍ ହଉଛେ, କେତେ ଗୁଟେ ହଉଛେ, ବାକି 9:30 ଆଡ଼େ ହେନୁ ବାହାରଲୁ ଆମେ, ମାନେ 9:45 ଆଡ଼େ। ତ ଏଖେନ୍ ଘରକେ ପହଞ୍ଚଲୁ। ଆଉ ଆଜିର ଭିଡ଼, ଭଗବାନ, ମୁଇଁ ତ କାଁ କହବ, ପୁରା ସବୁ ମାନେ ଆମର ଏରିଆର ଆଖର ପାଖର ସଭେ ପଲେଇ ଯାଇଥିଲେ ଲେଖେ ଲାଗୁଛେ କହ। ବାକି ବଢ଼ିଆ ଲାଗଲା। ବାକି ପହଲା ଦିନେ ଯାଇଥିଲୁ କିନି ବେଲେ ହେନେ ମସ୍ତ ଖାନା ପିନା କରି ପାରଲୁ, ବହୁତ ଫ୍ରି ଫ୍ରା ଥିଲା କିନି ହେ, ବଢ଼ିଆ ଯେନ୍ତା ଜାଣା ମନ ଲାଗୁଥିଲା କରି ପାରୁଥିଲୁ। ଆଉ ଆଜ୍ ତ ସେ ଖାଇବାର୍ ଲାଗି ଟିକେଟ ନେବାର୍ ଲାଗି ପୁରା କେତେ ବେଲ ଲାଗୁଥିଲା। ବାକି ସବକର୍ ମନ ଥିସି ଗା, ସବକର୍ ଖୁସି, ସଭେ ଯାଇଥିଲେ। ତ ଆମେ ଏଖେନ୍ ଆସ୍ଲୁ ଆଉ ବଢ଼ିଆ ଲାଗଲା। ଆଜ୍ ସାୟଦ ଲାଷ୍ଟ ଥିଲା, ହେଥିଲାଗି ସଭେ ଏତ୍କି ଯାଇଥିଲେ ଲେଖେ ଲାଗୁଛେ। ତ ଏଖେନ୍ କିଛି ନି, ମେକଅପ୍ ରିମୁଭ୍ କରବି, ବାଲ୍ ବୁଲି ଟିକେ କୁରବି, ଚେଞ୍ଜ କରବି, ସେନୁ ମୁଇଁ ଶୁଇ ପଡ଼ବି, ଆଉ କିଛି ହିମ୍ମତ ନିନ। ଏତ୍କି ଦୂର ଭିଡିଓ ଦେଖଲା ବେଲେ ଯେ ଯେ ମୋର୍ ଚ୍ୟାନେଲକେ ନୂଆ କରି ଆଇଛ, ହେନେ ତ ମାନେ ବହୁତ ଲୋକ୍ ଭେଟସନ୍, ଭେଟଲେ ବି ଆଉ ଦିଦି ତମର ଭିଡିଓ ଦେଖସୁଁ, ଭିଡିଓ ଦେଖସୁଁ, ସତରେ ଦେଖସନ୍ କି କେନ୍ତା ଦେଖସନ୍ ବେଲେ ସବସ୍କ୍ରାଇବ କରିଦିଅ ୟାର। କାଁ କହବ, ଭିଡିଓ ଦେଖଲେ ନି ହୁଏ, ସବସ୍କ୍ରାଇବ ବି करे ଲାଗସି ଚ୍ୟାନେଲକେ। ତ ଯେ ଯେ ମୋର୍ ଚ୍ୟାନେଲକେ ନୂଆ କରି ଆଇଛ, ସବସ୍କ୍ରାଇବ କର, ଭିଡିଓକେ ଏତ୍କି ଦୂର ଦେଖଲ ନ ବେଲେ ଲାଇକ୍ କର। ଭେଟ ପଡ଼ମା ନେକ୍ସଟ ଭିଡିଓରେ। Love you all, Tata.